ଏ ନନି। ହୁଏ, ହୁଏ। ଆରେ ଭୁଲି ଯିମି, ଭୁଲି ଯିମି ବୋଲି କହୁଛୁ ସିନା। ହଁ। ଆରେ ଭୁଲି ଯିମି, ଭୁଲି ଯିମି ବୋଲି କହୁଛୁ ସିନା। ହୁଏ। ଆର୍ ଯେନ୍ ଦିନେ ମତେ ଭୁଲି ଯିବୁ, ହେ ରସିଆ ଗୋ, ରସିଆ ଗୋ, ତୁଇ ମୋର୍ ମଲା ମୁହଁ ଦେଖିବୁ। ଏ ମା, ସତେ? ମାମୁଁ ବୁଆ, କଥାରେ ଅଛେ, ଆଜିର୍ ଜୀବନ କାଲକେ ନାଇଁ, ଆର୍ ବାସି ଥିରକେ ଆଶ୍ରେ ନାଇଁ। ଏ ପିଲା, ମତେ ତ ଯାହା ଲାଗୁଛେ, ଇ ଜୀବନଟା ଏନ୍ତା ହେଇଯାଇଛେ, ପାଣିର ଫୁଟୁକା। ଛଣେକେ ନାଚୁଛେ ଆର୍ ସକାଳ ପାଇଲା ବେଲକେ ଖତମ ହେଇଯାଇଥିମି। ସେ ପିଲା, ଆରେ ଭୁଲି ଯିମି, ଭୁଲି ଯିମି ବୋଲି କହୁଛୁ ସିନା। ଭୁଲି ଯିମି, ଭୁଲି ଯିମି ବୋଲି କହୁଛୁ ସିନା। ଆର୍ ଯେନ୍ ଦିନେ ମତେ ଭୁଲି ଯିବୁ, ଯିବୁ, ଯିବୁ। ସଜନୀ, ସଜନୀ, ସଜନୀ ରେ, ସଜନୀ, ତୁଇ ମୋର୍ ମଲା ମୁହଁ ଦେଖିବୁ। ସଜନୀ ରେ, ସଜନୀ ରେ, ତୁଇ ମୋର୍ ମଲା ମୁହଁ ଦେଖିବୁ। ସେ ମାମୁଁ ଗୋ, ଇହାଦେ ଇ ମୋର୍ ରସିଆ ମାନେ, ଇ ମୋର୍ ଭାଇମାନକର୍ ଲାଗି ପଦେ। କେନ୍ଟା ଜାନିଛ? ଆର୍ କଲଜା ତଲେ ତୁଇ ଘର କରିଛୁ ରେ, ମୋର୍ ନାଇଁ ରାଜା, ମୋର୍ ସୁନା ରେ, ନାଇଁ ଦେବୁ, ନାଇଁ ଦେବୁ, ନାଇଁ ଦେବୁ ମତେ ସଜା। କି ମୁଇଁ ଫୁଲ୍ ହେଲେ ତୁଇ ମୋର୍ ଭମରା, ତୋର୍ ବିନା ଯିମି ମରି। ମୋର୍ ଧନ ରେ, ନାଇଁ ଯିବୁ, ନାଇଁ ଯିବୁ, ନାଇଁ ଯିବୁ ଏକଲା କରି। କଲଜା ତଲେ ତୁଇ ଘର କରିଛୁ ରେ, ମୋର୍ ନାଇଁ ରାଜା, ମୋର୍ ସୁନା ରେ, ନାଇଁ ଦେବୁ ମତେ ସଜା। ତୁଇ ଫୁଲ୍ ହେଲେ ତୁଇ ମୋର୍ ଅଟକ, ଅଟକ, ଅଟକ। ଇଟା ତମେ ମତେ କହୁଛ କି ତାହାକୁ କହୁଛ? ଏ ନନି। ହଁ। ଇ ମୋର୍ ଭାଇମାନକେ କହୁଛେଁ ନାଇଁ କି? ହଁ। କଲିଜା ତଲେ ଘର କରିଛନ୍। ବାଃ, କ୍ୟା ବୁରୁ? ଏ ନନି। ମୋର୍ ଦଦା ଯାହା ଜାଗା କେନ୍ତା ହଉ। ଏ ଆମର୍ ଜୁଆଁ ପିଲା କେନ୍ତା ହେଇଛନ୍ ବୋଲୁଛେ। ମୋର୍ ଦଦା ଜାଗା ନେଇ ଯିବେ କାଏ ମା? ଏ ନନି। ହଁ। ଆର୍ ତୁଇ ଫୁଲ୍ ହେଲେ ମୁଇଁ ତୋର୍ ଭମରା, ତୋର୍ ବିନା ଯିମି ମରି। ମୋର୍ ଧନ ରେ, ନାଇଁ ଯିବୁ, ନାଇଁ ଯିବୁ, ନାଇଁ ଯିବୁ ଏକଲା କରି। କଲିଜା ତଲେ ତୁଇ ଘର କରିଛୁ ରେ, ମୋର୍ ରାଇଜ ରାଜା, ମୋର୍ ଧନ ରେ, ନାଇଁ ଦେବୁ ମତେ ସଜା। ଆର୍ ଭୁଲି ଯିମି, ଭୁଲି ଯିମି ବୋଲି କହୁଛୁ ସିନା। ଭୁଲି ଯିମି, ଭୁଲି ଯିମି ବୋଲି କହୁଛୁ ସିନା। ଆର୍ ଯେନ୍ ଦିନେ ମତେ ଭୁଲି ଯିବୁ, ଯିବୁ, ଯିବୁ। ରସିଆ, ରସିଆ, ରସିଆ ଗୋ, ରସିଆ ଗୋ, ମଲା ମୁହଁ ଦେଖିବୁ। ରସିଆ ଗୋ, ରସିଆ ଗୋ, ତୁଇ ମୋର୍ ମଲା, ତୁଇ ମୋର୍ ମଲା, ଇ ସତେ ମଲା ମୁହଁ ଦେଖିବୁ। ସେ ମାମୁ ବୁଆ, ଏ ମୋର୍ ଭାଇମାନେ ବନେ ବେଲେ ପୁରା ଟକଟକେ ଗଲେନ। କାହିଁ ଲାଗି ଜାନିଛେ? କାହିଁ ଲାଗି? ଏ ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁଁ। ହିନେ ଛାଡ଼ ଗୋ ଇନୁ, ସୋନପୁରକେ ଯିମୁ। ନଦୀ ଡେଗବାକେ ପଡ଼ବା ନା ହୋ। ଏ ପେଡ଼ା, ହେଇଛେ ଅନ୍ଧାର, ଲାଗୁଛେ ଗୋ ଡର। କିଛି ନାଇଁ। ହେଇଛେ ଅନ୍ଧାର, ଲାଗୁଛେ ଗୋ ଡର। ମୋବାଇଲ ଲାଇଟ୍ ଅଛି ନା? କେନ୍ତା କରି ଇନୁ ଏକେଲା, ଏକେଲା, ଏକେଲା ଯିମୁ। ଏ ହଏ ଗୋ, ହଏ ଗୋ, ମୋର୍ ରସିଆ ମାମୁଁ, ଏ ମୋର୍ ସୁନ୍ଦରା ମାମୁଁ। ହିନେ ଛାଡ଼ ଗୋ ଇନୁ, ମୟୂରଭଞ୍ଜ ଯିମୁ। ଏ ପିଲା, ଏ ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁଁ, ଏ ମୋର୍ ସୁନ୍ଦରା ମାମୁଁ, ଏ ମୋର୍ ରସିଆ ମାମୁଁ। ନେଇ ଛାଡ଼ ଗୋ ଇନୁ, ସୋନପୁରକେ ଯିମୁ, ନେଇ ଛାଡ଼ ଗୋ ଆମର୍ ଗାଁକେ, ଆମର୍ ଘରକେ ଯିମୁ। ସେ ମାମୁଁ ଗୋ, କାହିଁ ଲାଗି ନାଇଁ ଛାଡ଼ ବୋଲେ ଜାଣିଛ? କାହିଁ ଲାଗି? ଆର୍ ଗୋପପୁରର ପିଲାମାନେ, ଏ ପିଲା, ଇ ଦୁବଲାଗାଁର ପିଲାମାନେ ଜୁଗିଥିସନ୍ ସବୁଠାନେ ମାମୁଁ ଗୋ। ହେସନ୍ କହ ବଡ଼ ଲୋଭର, ମୋର୍ ପିଲାରେ ନାଇଁ ଛାଡ଼ ମୋର୍ ଘର। ଇ କହେ ଦିଲୀପ କୁମାର, ଝାରମୁଡ଼ାରେ ତାକର୍ ଘର ମାମୁଁ ଗୋ। ନାଇଁ ଛାଡ଼ କୁଆଡ଼େ ଦୂର, ମୋର୍ ପିଲାରେ ଲାଗୁଅଛେ ବଡ଼ ଡର। କଥା ମାନି ଯଦି ଛାଡ଼ି ଯିବ ମାମୁଁ, କଥା ମାନି ଯଦି ଛାଡ଼ି ଗଲେ ମାମୁଁ, ଦହି ମହି କରି ଗୋ ପେଟେ ପିଆବୁ, ଖୁଏଇ ଦେବୁ, ଏ ରସିଆ ମାମୁଁ। ମାମୁଁ ଗୋ, ତମେ ଯଦି ନାଇଁ ଛାଡୁଛ, ହଁ। ଉଠ କହେମି। ଏ ଆମର ଆଜ୍ଞା, କେହେଲେ କୁହ ନାଇଁ, କାଣା ଛାଡ଼ବେ ବୋଲୁଛେ। ଏ ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁଁ। ଏ ପିଲା, ସବୁ ସମ୍ବଲପୁରୀ ଗାମା, ହେଲେ ମୁଇଁ ଜାନିଥିବାର କଥା। ନାଇଁ କାଁ? ଏ ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁଁ, ଏ ମୋର୍ ସୁନ୍ଦରା ମାମୁଁ, ଏ ମୋର୍ ରସିଆ ମାମୁଁ। ନେଇ ଛାଡ଼ ଗୋ ଇନୁ, ଘରକେ ଯିମୁ, ନେଇ ଛାଡ଼ ଗୋ ଆମର୍ ଗାଁକେ, ଆମର୍ ସେଣ୍ଟରକେ, ଆମର୍ ଜିଲ୍ଲାକେ ଯିମୁ। ଛି ମାମୁଁ ଗୋ, କାଁ କରି ଏତେ ଗୁଲଗୁଲା କରୁଛ ବୋଲୁଛେଁ? ଗୁଲଗୁଲା ଲାଗୁଛେ।